ଆଏଜ୍ କା କିନି ଆମର୍ ସମ୍ବଲପୁରିଆ ମାନକର୍ ଆମିଲ୍ ତୁନ୍‌କେ ବନାମା। ଇଟା ତ ସବକର୍ ସୁଆଦ୍ ଆଏ, ଯାହା ହେଲେ ବି ଆମର୍ ଅଥେଣ୍ଟିକ୍ ଖାନା ଏ, ଇତାର୍ ତଲେ ତ ସବୁ ଫିକା ଲାଗ୍ସି ନ। ପହେଲା କିନି ମାଖନ୍ ବାଇଗନ୍ କାକେରକେ କାଟି ଧୁଇ କରି ରଖଲି, ଭେଣିକେ କାଟବାର୍ ଆଗରୁ ଧୁଇ କରି କାଟି ରଖିଛେଁ। କରେଇ ଗୁଟେ ଥି ପହେଲା ତେଲ୍ ଟିକେ ଥି ଭେଣିକେ ଭାଜିକରି ଅଲଗାଲି। ସେଇ କରେଇ ଥି କିନି ଖୁରେ ବାଗିର୍ ପାଏନ୍‌କେ ରୁକଲି, ନୁନ୍ ହଲ୍ଦି ଦେଇକରି। ପାଏନ୍ ଫୁଟଲାକେ ସବୁ କାଟଲା ପରିବାକେ ରୁକଲି। ପାଏନ୍ ଫୁଟଲା ଭିତରେ ପାତଲ୍ ଘଣ୍ଟା, ଭେଣି, କରଡିକେ ପକାଲି। ଆଉ ଆମିଲା ବନଉଛେଁ ବେଲେ ଆମୁଲ୍ ଦୁଇ ଖନ୍ ନି ପକାଲେ ଆଉ ହେବା? ବୁତରାଲା ଅରୁଆ ଚାଉଲ୍ ଥି ଅଦା, ଲେସୁନ୍, ଜିରା, କଞ୍ଚା ମିର୍ଚାକେ ବାଟିଦେଲି, ଆରୁ ଦହି ଗିନେ ସାଙ୍ଗେ ଇ ବୁତରାଲା ଅରୁଆ ଚାଉଲ୍‌କେ ମିଶେଇ କରି ଫେଟଲି ପାଏନ୍ ଟିକେ ଦେଇକରି। ଘୋଲ୍‌କେ ଆମିଲା ଥି ପକେଇ କରି ମିଶେଇ ଦେଲି। ପରଝନା ଡୁଆ ଥି ସୁରସୋ ତେଲ୍ ଥି ପଞ୍ଚଫୁଟନ୍, ଲେସୁନ୍, ସୁଖା ମିର୍ଚା, ମେସିଙ୍ଗା ପତର୍ ଥି ଆମିଲ୍‌କେ ପରଝି ଦେଲି ବେଲେ ତ ହାପରି ହାପରି ଖାଇବାର୍‌କେ ପୁରା ରେଡି ହେଇଗଲା। ଭିଡିଓ ଭଲ୍ ଲାଗଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ରହୁଛେଁ, ଧନ୍ୟବାଦ।